Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ବୁଧବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆଉ କାଲିର ଭିଡିଓ ବହୁତ ଛୋଟ ଥିଲା, ତ ମୁଇଁ ବେଶୀ ଭିଡିଓ ନି ବନେଇ। ଆଉ ସନ୍ଧ୍ୟା ଟାଇମରେ ବହୁତ ବର୍ଷା ହେଲା, ତ ଆଉ ଘିଡ଼ଘିଡ଼ାଲା, ସେଥିଲାଗି ବୋଲି ବି ମୁଇଁ ଆଉ ଭିଡିଓ ନି ବନେଇ କହୁନ୍ ତ। ତ ସେଟା ଥିଲା କଥା। ଆଉ ଆଜିକା ବୁଧବାର ଦିନର ଭିଡିଓ ଷ୍ଟାର୍ଟ କର୍ମା ଚାଲୁନ୍। ଆଉ ସକାଲୁ ସବୁ କାମ ସାରଲିନ ମୁଇଁ, ଝାଡୁ ପୋଛା ସାରଲି, ଗାଧଲି ବୁଲି, ଏଛିନି ଭାତ ବସେଇଛେଁ କହୁନ୍ ତ। ନାସ୍ତା ନିହା କରେ, କାଁ ହେଲା ଯେ କହୁନ୍ ତ, ଇ ମହାତ୍ମା ଗାନ୍ଧୀ ଶୁଇଛନ୍, ତାକର ଝୁମରା ନିହା ଛାଡ଼େ, ତ ସେଥିଲାଗି ବୋଲି ନାସ୍ତା ନିହା କରେ। କେତେବେଲେ ଉଠବେ ଯେ କିଏ ଜାନିଛେ। ତ ଉଠଲେ ନ କହୁନ୍ ତ ମୋବାଇଲ ଦେଖୁଛନ୍, ତ ମୁଇଁ ଭାବଲି ଭିଡିଓଟା ଷ୍ଟାର୍ଟ କରିଦେସି ବୋଲିକରି। ଆମର ଆଡ଼େ କିନି ଆଜକା ବର୍ଷା ହେବା ବତଉଛେ କହୁନ୍ ତ, କେନ୍ତା ହେବା ଯେ କି ଜାନି। ଆଉ ଖରା ବି ତ ଟିକେ ଟିକେ ଦଉଛେ ଏଛିନିକା। ତ ମୁଇଁ ସବୁ କାମ ସାରିଲିନ, ଭାତ ବି ବସେଇଛି, ଚାଉଲ ବି ଲଗେଇ ସାରିଲିନ କହୁନ୍। ମୁଇଁ ତ ପାଏନ୍ ଆଉ ଚାଉଲ ସାଙ୍ଗେ ବସେଇ ଦେସି। ତ କପଡ଼ା ଧୁଇବାର ଅଛେ ମତେ, ତାହାକର ଡ୍ୟୁଟି ପ୍ୟାଣ୍ଟ ସାର୍ଟ ସବୁ ମୁଇଁ ମୋରଟା ଧୁଇ ସାରିଲିନ କହୁନ୍ ତ। ମୁଇଁ ତ କାଲ୍ ହାତେ ଧୁଇ ପକାଲି, ତାକର ଡ୍ୟୁଟିରଟା ୱାସିଂ ମେସିନରେ ଦେବି। ତ ସେଥିର୍ଲାଗି ବୋଲିକରି ମୁଇଁ ୱାସିଂ ମେସିନ୍ ଥି ଦେବି ବୋଲିକରି କିନି, ଖରା ବର୍ଷା କାଣା ହେବା କି ଜାନି, କାଲିଟା ନିହା ଶୁଖେ ବୋଲିକରି ଆଜକା ନି ଧୁଇବାର, ନାଇଁ ହେଲେ କାଲ୍ ସକାଲେ ଧୁଇମି। ଆଉ କିନି ଲାଇନଟା ବି ପଲେଇ ଗଲା, ସତ୍ କଥା କହେଲେ। ୱାସିଂ ମେସିନରେ କପଡ଼ା ଦେବି କାଜେ ଯାଏସିଁ କହି କହୁଛେଁ ବେଲକେ ଲାଇନଟା ପଲାଲା। ବେଲେ ଲାଇନ ପଲେଇ ଗଲା ଯେତ୍କି ବେଲେ, ହେତେ ବେଲେ ମୁଇଁ ଗାଧି ବୁଡ଼ି ସବୁ ସାରଲି, ଏଖନି ଜଷ୍ଟ ଲାଇନ ଆସିଛେ, ତ ସେଥିର୍ଲାଗି। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲ୍ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଟିକେ ପରେ ଫେର୍ କଥା ହଉଛେଁ, କାଣା ତୁନ୍ ରାନ୍ଧବି, କାଣା କରବିଟା। ସୋ ଫ୍ରେଣ୍ଡସ୍, ଆମେ ଏଛିନି ବଜାର ଯାଇଥିଲୁ କହୁନ୍ ତ, ବଜାରରୁ ଆନିଛୁଁ ଚିକେନ। ତ ଆଜି ହଉଛେ ବୁଧବାର, ତ ଚିକେନ ଆନିଛୁଁ, ତ ମୁଇଁ ଚିକେନ କଷା କରୁଛେଁ, ଆଉ ଅଧା ରଖିଦେଇଛେଁ, ରାତି ଲାଗି ଚିକେନ ବିରିୟାନୀ ବନାବି। ତ ଚିକେନ ବିରିୟାନୀ ବନାଲେ ଆପଣମାନଙ୍କ ସାଙ୍ଗେ ସିଓର ସେୟାର କରମି ଆଜକା ମୁଇଁ କେନ୍ତା ଚିକେନ ବିରିୟାନୀ ବନାସିଁ ଟା। ମତେ କିନି ଘିନି କରି ମାନେ ବାହାରର ଚିକେନ ବିରିୟାନୀ ନୁ ମତେ ନିଜେ ବନାଲାଟା ମତେ ବହୁତ ଭଲ୍ ଲାଗ୍ସି, ଭଲ୍ ହେସି ବି। ତ ମତେ ବହୁତ ଭଲ୍ ଲାଗ୍ସି ମୋର୍ ନିଜେ ବନାଲାଟା। ତ ମୁଇଁ, ମୋର୍ ହଜବେଣ୍ଡକେ ବି ପସନ୍ଦ, ତ ବନାବି ଆଜକା, ଆପଣମାନଙ୍କର ସାଙ୍ଗେ ସେୟାର କରମି। ବ୍ୟାକ୍ କ୍ୟାମେରା କରୁଛେଁ, ଦେଖାଉଛେଁ ଚିକେନ। ଆଉ ଚିକେନ ବିରିୟାନୀ ଲାଗି ବି କେତେ ଚିକେନ ମାନେ ଫ୍ରାଏ କରିକି ରଖିଦେଇଛେଁ କହୁନ୍ ତ। ତ ବନାମି, ଆପଣମାନଙ୍କୁ ଦେଖାଉଛେଁ ବ୍ୟାକ୍ କ୍ୟାମେରା। ସୋ ଫ୍ରେଣ୍ଡସ୍, ଆଜିକା ଆମେ ଆନିଥିଲୁ ଚିକେନ, ତ ଏଇଟା ରାତି ଚିକେନ ବିରିୟାନୀ ବନବାର୍ ଲାଗି ବୋଲି ମୁଇଁ ଚିକେନ ରଖିଦେଇଛେଁ। ଦେଖିପାରୁଥିବେ, 10 ପିସ୍ ଚିକେନ ଅଛି, ଆପଣମାନେ ଦେଖୁଥିବେ। ତ ଆଉ ରାନ୍ଧୁଛେଁ ଏଛିନିକା, ଇଟିଂ ଭିଡିଓ ଅଛି। ତ ଏଠାନେ ଚିକେନ ତରକାରୀଟା ହଉଛେ କହୁନ୍ ତ, ନିହା ହଏ। ତ ଦେଖୁନ୍ ଭିଡିଓଟା ଆଗକେ ଆଗକେ, ମୁଇଁ କାଣା କାଣା କରୁଛେଁ କାଣା ନାଇଁ ସବୁ ଆପଣମାନଙ୍କୁ ବତାମି। ତ ଆମର ଆଡ଼େ ପାଗ୍ ବି କେନ୍ତା କରୁଛେ ଦେଖାମି। ସୋ ଫ୍ରେଣ୍ଡସ୍, ମୁଇଁ ତ ଚିକେନ ତରକାରୀ ରାନ୍ଧି ସାରଲି, ଆଉ କାଣା ଦେଖାମି କହି ଆଉ ନି ଦେଖେଇନ କହୁନ୍ ତ, ଯେନ୍ଟା ଦେଖେଇଥିଲି ହେତ୍କିନ। ଆଉ ଏଛିନିକା ଇଟିଂ ଭିଡିଓ କର୍ମା ବୋଲି ମୋର୍ ହଜବେଣ୍ଡ କହେଲେ, ତ ମୁଇଁ ଇଟିଂ ଭିଡିଓର ରେଡି କରସି, ତାରପରେ ଆପଣମାନଙ୍କୁ ହେବା ହେଲେ ସେଟଅପ୍ ଦେଖାମି, ନାଇଁ ହେଲେ ସନ୍ଧ୍ୟା ବେଲେ କଥା ହେମା ଆପଣମାନଙ୍କର ସାଙ୍ଗେ। ତ ଚାଲୁନ୍, ମୁଇଁ ସେଟଅପ୍ କରସି ଆଗ, ତାରପରେ ଦେଖଉছি। ଇନ ଏଇଟା ବାହାରିଥିଲା ଯେନ୍, ହେଟା କଲା ଦାଗ ହିଁ ରହିଗଲା। କାଣା କର୍ମା, ରହିଗଲେ ବି ଟେନସନ୍ ନିନ, ରହିଥିଲେ ହେଲେ। ତ ଚିକେନ ତରକାରୀ ଦେଖିପାରୁଥିବେ। ଚାଲୁନ୍, ମୁଇଁ ଏଟା କରସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନିକା କପଡ଼ା ଲତା ସବୁଆଡ଼େ ଶୁଖେଇ ଦେଇଛେଁ କହୁନ୍ ତ, ଇଗ୍ନୋର କରବେ। ଦେଖିପାରୁଥିବେ, ପୁରା ସବୁଆଡ଼େ କପଡ଼ା ଲତା ଶୁଖେଇ ଦେଇଛେଁ। ତ ଆମର ଆଡ଼େ ବର୍ଷା ପାଗ କରିଛେ ଏଖନିକା, କେତେ ପୁରା ଏଇଟା ହେଇଛି। ଦେଖୁନ୍, ଫେର୍ ଗୁଟେ ଏଇଟା ବାହାରୁଛି, କାଁ ହେଲେ ଏଇଟା ବାହାରୁଛି ଭଗବାନକେ ଜଣା। ତ ଫ୍ରେଣ୍ଡସ୍, ଏଛିନିକା ବର୍ଷା ହେବା ଆମର ଆଡ଼େ କଲା ପୁରା କରିଦେଇଛି ମେଘ, ଆଉ କାଣା କହେମି, ଏତେ ହାୱା ଦଉଛି, ମୁଇଁ ବାହାରେ ଟିକେ ଯାଉଛେଁ ଥିମି। ତ ରେଷ୍ଟ କରୁଥିଲି, ସେମାନେ ଶୁଇଛନ୍ ଏଖନି, ରାତି ଡ୍ୟୁଟି ଯିବେ, ତ ମୁଇଁ ତାହାକୁ ନି ଉଠେ, ମୁଇଁ ଯାଉଛେଁ ବାହାରେ ଟିକେ ମାନେ ଥଣ୍ଡା ହାୱା ଖାଇମି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ବର୍ଷା ହଉଛେ, ସେଥିର୍ଲାଗି ସବୁ ଭିତରେ ଦେଇଛେଁ କହୁନ୍ ତ, ଦେଖିପାରୁଥିବେ। ତ ଇଗ୍ନୋର କରବେ କପଡ଼ା ଲତା ଲାଗି, କାଁ କର୍ମା କହୁନ୍। ତ ପରେ କଥା ହେମି। ତ ସନ୍ଧ୍ୟା ଟାଇମରେ ମୁଇଁ ରାତି ଡିନରରେ ଆଜ୍ ବନବା ଆମର ଚିକେନ ବିରିୟାନୀ, ତ ଆପଣମାନଙ୍କର ସାଙ୍ଗେ ଜରୁର ସେୟାର କରମି। ତ ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍। ତ ଚାଲୁନ୍, ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛନିକା ଟାଇମ୍ ହେଲାନ 7:30 କହୁନ୍ ତ। ଆଉ ମୁଇଁ ବିରିୟାନୀ ଲାଗି ଦେଖୁନ୍, ବିରିୟାନୀ ଚାଉଲକେ ମୁଇଁ ବତରେଇ କରି ରଖିଦେଇଥିଲି କହୁନ୍ ତ, ଏଖନକା ଧୋଇ କରି ମଢ଼େଇଛେଁ ଏଠାନେ। ତ ଅଧା ଘଣ୍ଟା ଘଣ୍ଟେ ଆଗରୁ ବତରେଇ ଲାଗ୍ସି। ଆଉ ଇଟା ଏଛନିକା ମୁଇଁ ପାଏନ୍ ବସେଇଛେଁ, ପାଏନ୍ ଫୁଟବା ହେଲେ ଏଇଥି ଲଗାମି କହୁନ୍ ତ। ତ ତ ମୋର୍ ପାଏନ୍ ଆଉ ଟିକେ ଟାଇମ୍ ହେଲେ ଫୁଟିଯିବା। ତ ଲଗାମି। ଦେଖିପାରୁଥିବେ ଏଇଟା ଇଡଲିର ତାର ଛାଞ୍ଚରେ ବସେଇଛି, ଯେନ୍ତା କି ସେଠି ଭାତ ଅଛି, ସେ ଭାତ ଗଞ୍ଜରି କେନ୍ତା କିନି ମୋର୍ ଦାନ୍ତ ବୁନ୍ଟା କିନି ପୁରା ଫୁଲି ଯାଇଛି। ଆଉ ଏଇଟା ଇଆଡ଼ଟା ହେଲେ ମଲ୍ ମଲ୍ କରୁଛେ, ଡର ଲାଗୁଛେ ମତେ କେନ୍ତା ହେବା ଯେ। ତ ଇଟା ଏଛନିକା ଫୁଟଲା ପରେ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖାମି। ଚାଉଲ ଲଗେଇଦେମି, ନୁନ୍ ଦେଇଦେମି ଆଉ ତେଲ ଟିକେ ବି ଏଥି ଦେଇଦେମି। ତ ତେଲ କାଁ ହେଲା ଯେ ଦେସନ୍ କହେଲେ ଭାତଟା ଚିପକେନି, ଲଟକେନି। ଆଉ ନୁନ୍ ଦେସନ୍ କାଁ ହେଲା ଯେ କହେଲେ ନୁନ୍ଟା ଦେସନ୍ ତ ମୁଇଁ ଜାନିଛେଁ, ଦେଇଦେସି। ଆଉ ଧନିଆ ପତର ବି ଦେସନ୍, ମୋର୍ ପାଖେ ଧନିଆ ପତର ଲେମ୍ବୁ ନି ନ କହୁନ୍ ତ, ସେଥିର୍ଲାଗି ମୁଇଁ ନି ଦେବାର୍। ଯାହାର ପାଖେ ଥିବା ଆପଣମାନେ ଦେଇପାରବେ, ଲେମ୍ବୁ ବି ଚିପି ପାରବେ, ଧନିଆ ପତର ବି ଏଥି ଦେଇପାରବେ। ତ ଆଉ ସେନୁ ମୁଇଁ ସେ ମସଲାର ପ୍ରିପେୟାର କରବି, ଇଟା ଆଘୁ ହେଇଯାଉ, ତାରପରେ ମସଲା ପ୍ରିପେୟାର କରବି, ଆପଣମାନଙ୍କୁ ଦେଖାମି କହୁନ୍ ତ। ତ ଚାଲୁନ୍ ଟିକେ ପରେ ଫେର୍ ଦେଖଉଛେଁ। ଇଟା ହେଇଗଲା, ପାଏନ୍ ଫୁଟିଗଲାନ ଦେଖା ଲାଗୁଛେ। ହଁ, ପାଏନ୍ ଫୁଟିଗଲାନ, ଲଗେଇଦେବାର କଥା। ତ ବ୍ୟାକ୍ କ୍ୟାମେରା କରୁଛେଁ। ସୋ ଫ୍ରେଣ୍ଡସ୍, ଇଟା ସନ୍ଧ୍ୟା ବେଲର ଟାଇମ୍ ହେଇଥିଲାନ, 7:30 ହେଇଯାଇଥିଲାନ କହୁନ୍ ତ। ଏଠାନେ ମୁଇଁ ପାଏନ୍ ଗରମ କରିଥିଲି, ପାଏନ୍ରେ ଦେଇଥିଲି ଇଲାଇଚି, ଲବଙ୍ଗ ଆଉ ଡାଲଚିନି କହୁନ୍ ତ। ତେଜପତର ଦେବାର୍ ଲାଗି ଭୁଲି ଯାଇଥିଲି, ତ ମୁଇଁ ସେ ପିଆଜ ଭାଜଲା ବେଲେ ତେଲରେ ଭାଜି ଦେଇଥିଲି। ତ ଏଠାନେ ନୁନ୍ ଦେଇ ଦେଉଛେଁ, ତେଲ୍ ଦେଇଦେଲି, ଆଉ ଏଟାକେ, ହଁ, ତେଲ୍ ଦେଇ ଦେଉଛେଁ କହୁନ୍ ତ, ଏଇଟା ରିଫାଇନ୍ ତେଲ୍ ଏ, ତ ମୁଇଁ ଦେଇ ଦଉଛେଁ। ତ ଦେଖୁନ୍ ତ, ତାରପରେ ଭାତ ହେଲା ପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଏଇଟା ଭାତ ହେଇଗଲାନ, ଦେଖିପାରୁଥିବେ। ଏଇଟା ପୁରା ମାନେ ଭାତ କେତେ ସୁନ୍ଦର ଖିଲା ଖିଲା ହେଇଛେ, ଏତେ ସୁନ୍ଦର କାଣା କହେମି। ତ ଏଇଟା ଏନେ ଟିକେ ଅଧିକା ହେଇଯାଇଥିଲା, ଆମକୁ ମାନେ ତିନ୍ ଲୋକ୍ ଖାଇଥିଲେ ଠିକ୍ ହେତା, ଭାତଟା ବହୁତ ହେଇଯାଇଥିଲା। ତ ଏଇଟା ଚିକେନ ବି ହଉଛେ କହୁନ୍ ତ। ସୋ ଫ୍ରେଣ୍ଡସ୍, ଫୁଲ୍ ରେସିପି ଦେଖାମି କହିଥିଲି ଆପଣମାନଙ୍କୁ, ତ ଫୁଲ୍ ରେସିପି ଦେଖାବାର୍ ଲାଗି ଭୁଲି ଗଲି। ସତ୍ କହେବାର୍କେ ଗଲେ ମସଲା ମୁସଲି କଷି କରି ମୁଇଁ ମାନେ ତେଲ୍ ଗରମ ହେଲା, ସୋରଷୋ ତେଲ୍, ତାରପରେ ଦେଲି ଲବଙ୍ଗ, ଇଲାଇଚି, ଦାଲଚିନି, ତେଜପତର, ହଁ, ଏତ୍କି ଦେଲି। ଆଉ ସେ କାଁ କହନ୍ କି ଏଟା ଜାଇଫଲ, ଜାଇଫଲ ବି ମୋର୍ ପାଖେ ଥିଲା ତ ମୁଇଁ ଗୁଟେ ଦେଲି। ଆପଣମାନଙ୍କର ପାଖେ ଯେନ୍ଟା ଥିବା ଆପଣମାନେ ଦେବେ। ମାନେ ଗୁଲାପର ଶୁଖା ପାଖଡ଼ା ଅଛି, କିନ୍ତୁ ମତେ ଭଲ୍ ଲାଗେନି ସେଟା, ସେଥିର୍ଲାଗି ମୁଇଁ ନି ଦେଇ କହୁନ୍ ତ। ତ ଗୁଲାପ ଜଲ ବି ଦେସନ୍ ଲୋକ୍ ମାନେ ଯେ ମୁଇଁ ନି ଦିଏଁ, ମତେ ମାନେ ଗୁଲାପ ଜଲ ମୁଇଁ ନି ଦିଏଁ କହୁନ୍ ତ, ମତେ କେନ୍ତା ଗୁଟେ ଲାଗ୍ସି ଚେହେରାରେ ଲଗାବାରେ ଭାବସି, ଆଉ ମୁଇଁ ଏନ୍ତା ସେ ଡରସି ନି ଦିଏଁ। ତ ଆଉ ଫୁଡ୍ କଲର୍ ମୁଇଁ କିଛି ବି ନି ଦେବାର୍, ଖାଲି ହଲ୍ଦି ଟିକେ ଜଷ୍ଟ ଦେସି କହୁନ୍ ତ, ଫୁଡ୍ କଲର୍ କିଛି ନି ଦିଏଁ। ଫିର୍ ବି ମୁଇଁ ଫାଇନାଲ୍ ଲୁକ୍ ଆପଣମାନଙ୍କୁ ଦେଖାମି ଆଜନିକା। ମାନେ ଭୁଲି ଗଲି କହୁନ୍ ତ ପୁରା ଫୁଲ୍ ଭିଡିଓ କରବାର୍ ଲାଗି, ମାନେ କାଣା କହିବି ଆଉ। ତ ଚଲବା, କିଛି କଥା ନି, କେଭେ କେଭେ ଦେଇଦେମି ନ, ମୁଇଁ ଆଘନୁ କହିଥିଲେ ଦେଇ ନି ପାରେ, ତ କେଭେ କେଭେ କଲେ ଫେର୍ ଦେଇଦେମି। ତ ଦେଖୁନ୍, ଭିଡିଓଟା କଣ୍ଟିନ୍ୟୁ ଥାଉନ୍। ଆମର ତ ଏମାନେ ଶୁଇଛନ୍, ଖାଲି ଉଣ୍ଡିଛନ୍, ମୋବାଇଲ ଦେଖୁଛନ୍। ମୁଇଁ ବନଉଛେଁ ବିରିୟାନୀ। ଏଖିନି ଟାଇମ୍ କେତେ ହେଲାନ? 8 ବଜଲାନ। ତ ଚାଲୁନ୍, ପରେ ଫେର୍ କଥା ହେମା ଆପଣମାନଙ୍କ ସାଙ୍ଗେ। ମୁଇଁ ହେଟା ହେଲାନ କାଏଁ ଦେଖସି, ଆଉ ହେଟା ମାନେ ଇଡଲିର ହେଥି ଦେଇଦେମି, ଲେୟାର କରମି କି ସେଥି କରମି ଯେ କଢ଼େଇରେ ନ ଦେମି ଯେ ମୁଇଁ ଆଘ ହେଟା ଭାବସି, ତାରପରେ ମୁଇଁ ଦେଇ ସାରସି ଆପଣମାନଙ୍କୁ। ବିରିୟାନୀ ହେଇ ସାରଲା ପରେ ଆପଣମାନଙ୍କୁ ଦେଖଉଛେଁ ଫାଇନାଲ୍ ଲୁକ୍ଟା। ତ ଚିକେନ୍ କଷା ଯେନ୍ତା ହେଇ ସାରଲା, ତାରପରେ ମୁଇଁ ଲେୟାରିଂ କରିଦେଇଥିଲି କହୁନ୍ ତ, ଭାତ ଯୁଡ଼େ ଥିଲାନ ସେଥି ତ ଦେଇ ଦେଇଥିଲି। ତାରପରେ ଏଇଟା ବିରିୟାନୀ ମସଲା, ଗରମ ମସଲା ସବୁ ଟିକେ ଟିକେ ଉପରେ ଦେଇ ଦେଇଥିଲି। ତ ଫାଇନାଲ୍ ଲୁକ୍ ଦେଖିପାରୁଥିବେ, ବିରିୟାନୀ ହେଇଗଲା ରେଡି। ତ ଦେଖୁନ୍, ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ କହେବେ। ତ ମୁଇଁ ବିରିୟାନୀର ଫୁଲ୍ ରେସିପି ଅଲଗା ଭିଡିଓରେ ଦେଇଦେମି। ସୋ ଫ୍ରେଣ୍ଡସ୍, ଆପଣମାନେ ତ ଦେଖିଲେ ଏଛନିକା ମୁଇଁ ବିରିୟାନୀ ବନେଇ ସାରଲି ସବୁ, ଏଛନି ଖାନା ପିନା ହେବା କହୁନ୍ ତ। ତ ଏଛନି ଖାଇଲେ ମୋର୍ ହଜବେଣ୍ଡ ଯିବେ ଡ୍ୟୁଟି। ତ ମୁଇଁ କିନି ଫୁଡ୍ କଲର୍ ବେଶୀ ଦେଇନି କି କିଛି ଏନ୍ତା ଜିନିଷ୍ ମାନେ କେମିକାଲ ବାଲା ଜିନିଷ୍ ମୁଇଁ ନି କରି ୟୁଜ୍, କିନ୍ତୁ କିନି ଯେନ୍ତା ବନେଇଛେ ମତେ ବହୁତ ଟେଷ୍ଟି ଲାଗ୍ସି। ତ ସେମାନଙ୍କୁ ବି ବହୁତ ପସନ୍ଦ। ଆଉ ଏତେ ସୁନ୍ଦର ବାସ୍ନା, ଗୁଜୁରାତି, ଲବଙ୍ଗ, ହେଟା ତେଜପତର ସବୁ ଆସୁଛି, ଦାଲଚିନିର ଏତେ ସୁନ୍ଦର ବାସ୍ନା ଯେ କାଣା କହେମି, ତ ବହୁତ ଭଲ ଲାଗୁଛି ବାସ୍ନାଟା। ତ ଆଜ୍ ବନେଇଛେ ବି ବହୁତ ସୁନ୍ଦର ବନେଇଛେ। ତ ଫ୍ରେଣ୍ଡସ୍, ଚାଲୁନ୍ ଆଜିର ଭିଡିଓଟା ଇନ ଏଣ୍ଡ କରିଦେମା। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛି, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ବିରିୟାନୀ ଆମେ ଖାଉଛୁ, ଆପଣମାନେ କେନ୍ତା ବନାସନ୍ ବିରିୟାନୀ କମେଣ୍ଟ କରିକି ନିଶ୍ଚୟ କହେବେ। ତ ଚାଲୁନ୍ ଦେଖା କର୍ମା ଫେର୍ ଗୁଟେ ନେକ୍ସଟ ଭିଡିଓରେ। ଟାଟା, good night.